ସାଙ୍ଗମାନେ, ତମେମାନେ କେନ୍ତା ଅଛ? ଆଶା କରୁଛେଁ ତମେମାନେ ବହୁତ ଭଲରେ ଥିବ। ତ ଆଜିର ଭିଡିଓ ଦେଖିଲ, କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟ କରି କୁହ। ଆର୍ ମୋର୍ ଚ୍ୟାନେଲ୍ କେ ନୂଆ ହେଇକରି ଅଛ, ମୋର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିଦିଅ, କାଁ ହେଲା କି ଏନ୍ତା ଏନ୍ତା ଭିଡିଓ ମୁଇଁ ଡେଲି ନେଇକରି ଆସୁଥିମି। ତ ଆଜିର ଭିଡିଓ ବନାବାର୍ କେ ହେଲେ ତମକେ ଏଲାଇଟ୍ ମୋସନ୍ ଆପ୍ଲିକେସନ୍ ଦରକାର ପଡ଼ବା, ଆଉ ଯେନ୍ଟା ମୁଇଁ ଲିଙ୍କ୍ ଦେଇ ଦେଇଛେଁ, ଅଲ୍ ମେଟେରିଆଲ୍ ସବୁ ଡାଉନଲୋଡ଼ିଂ କରବାର୍ ପଡ଼ବା ତମକେ। ଆଜିର ଭିଡିଓ କିଛି କରବାର୍ ନି, ଖାଲି ତମ ନିଜର ଖାଲି ଫଟୋ ସିଲେକ୍ଟ କରିଦେବ, ଆଡ୍ କରିନେବ, ତମର ଭିଡିଓ ବନିଯିବା ଅଟୋମେଟିକ୍, ହେଲା। ତ ମୁଁ ଭିଡିଓରେ ବି କୋଡ୍ ଦେଇଛେଁ, ତିନିଟା କୋଡ୍ ଅଛେ। ଏଟାକେ ନେଇକରି ତମେ କମେଣ୍ଟ କରବ ବୋଲେ ତମର ଲିଙ୍କ୍ ମୁଇଁ ଦେଇଦେମି କମ୍ୟୁନିଟି ଟ୍ୟାବ୍‌ରେ, ଆଉ ତମର ଏକ ଭିଡିଓ ଗୋଟେ ବି ସେୟାର କରିନେମି, ହେଲା। ତ ଚାଲ, ଆଜି ଭିଡିଓ ଷ୍ଟାର୍ଟ କର୍ମା। ପହଲା ଫାଇଲ୍ ମ୍ୟାନେଜର୍ ଯିମା। ପହଲା ତମେ ତ ଯିବ ମୋର୍ ଡିସ୍କ୍ରିପସନ୍‌କେ ଯାଇକରି ତମେ ଡାଉନଲୋଡ଼ିଂ କରିନେବ, ଯେତେ ବି ସଙ୍ଗ୍ସ ଆଉ ଯେତେ ବି ମେଟେରିଆଲ୍ ଅଛେ। ତ ଏନ୍ତା ଡାଉନଲୋଡ଼ିଂ ଥିବା, 3D new year 2022, ଏନ୍ତା ସୁଶାନ୍ତ ଲେଖା ହେଇଥିବା। ଏଟା ଟିକେ ଟଚ୍ କରବ, ସେଣ୍ଡକେ ଯିବ, ତମର ଯଦି ସେୟାର ଅଛେ ସେୟାର କରିଦେବ। ତାପରେ ଏଲାଇଟ୍ ମୋସନ୍‌କେ ଯିବ, ଇମ୍ପୋର୍ଟ ପ୍ରୋଜେକ୍ଟ ହେଇଯିବ, ବ୍ୟାକ୍ ଆସିଯିବ। ତାପରେ ଏଲାଇଟ୍ ମୋସନ୍ ଖୋଲି ନେବ। ଇନକେ ଆସଲା ପରେ ପ୍ରୋଜେକ୍ଟକେ ଯିବ, ଏନ୍ତା ଉପରେ ଆସିଯିବା, 3D beet science project ଯେନ୍ଟା ଆସବା, ଏଟା କ୍ଲିକ୍ କରିନେବା, ଏନ୍ତା ଆସିଯିବା ପହଲା। ଏନାତେ ଖାଲି ତମେ ଫଟୋ ଖାଲି ସିଲେକ୍ଟ କରିନେବ, ଆଉ କିଛି କରବାର୍ ନି ପଡ଼େ, ହେଲା। ଚାଲ, ଏବେ ନ୍ୟୁ ଇୟର ଫଟୋ ପହଲା ଦେଇଦେମା। ଫଟୋ 1ରେ ଯିମା, ଟଚ୍ କର୍ମା, ଏତେ କଲର୍ ଫିଲ୍‌କେ ଯିମା, ଆଉ ତାପରେ ଷ୍ଟାର ବାଲା ଇନକେ ଯିମା। ଆଇନ ମନ ଅଲରେଡ଼ି ଏକା ମୁଁ ପହଲା ସିଲେକ୍ଟ କରିନେଇଛେଁ। ଓକେ, ସେ 2 ନମ୍ବର କପିକେ ଯିବ, କଲର୍ ଫିଲ୍‌କେ ଯିବ, ଷ୍ଟାର ବାଲା କେ ଯିବ, ଇନକେ ଯିବ। ଏଇଟା ବି କେନ୍ତା ତମେ ହ୍ୟାପି ନ୍ୟୁ ଇୟର ମୁଁ ବି ଲିଙ୍କ୍ ଦେଇ ଦେଇଛେଁ ଏଇଟା। ତାପରେ ଓକେ କରିଦେବ। ତାପରେ 2 ନମ୍ବର ଫଟୋକେ ଯିବ, କଲର୍ ଫିଲ୍‌କେ ଯିବ, ଷ୍ଟାର ବାଲାକେ ଯିବ, ଆଉ ଏ ଫଟୋକେ ଯିବ, ଆଉ ଇନ ତମେ ଫଟୋ ଚେଞ୍ଜ କରିନେବ, ହେଲା। ତ ଚାଲ, ମୁଇଁ ଅଲଗା ଅଲଗା ଫଟୋ ଲଗେଇ ଦଉଛେଁ ଇନ। ଓକେ, ଯେନ୍ ଫଟୋ ବି ଦେବ, ତମେ ଡବଲ୍ ଦେବ, ହେଲା। ଫଟୋ 2 ଦେଇଦେବ, ଫଟୋ 2 କପି ଦେବ, ହେଲା। ଓକେ, ଷ୍ଟାର ବାଲା ଯିବ, ଏନ୍ତା ଫଟୋ ଘିଚିବ, ଏଇ ଫଟୋ ଫେର୍ ଡବଲ୍ କରିନେବ, ଗୁଟେ ଉପରେ ଆସବା, ଗୁଟେ ତଲେ ଆସବା। ତାପରେ କାଁ କରବ? ଫଟୋ 3 ନମ୍ବରକେ ଯିବ, ଏନ୍ତା ଟୋଟାଲ୍ ପାଞ୍ଚ ଛଅଟା ଫଟୋ ଯେତେଟା ଲାଗ୍ବା, ସେତେଟା ସିଲେକ୍ଟ କରିନେବ, ହେଲା। ତାହେଲେ ଏଇ ଫଟୋ ଦେଇଦେମା, ଓକେ କରିଦେମା। ଫଟୋ 3 କପିକେ ବି ଯିମା, କପି ବାଲା ଗୁଟେ ଆଉ ସାଧା ବାଲା ଗୁଟେ, ଦୁଇଟା ଫଟୋ ତୁମେ ଆଡ୍ କରା ପଡ଼ବା। ଓକେ, ହେଇଗଲା। ଫଟୋ 4 ନମ୍ବରକେ ଯିମା, କଲର୍ ଫିଲ୍‌କେ ଯିମା, ଷ୍ଟାର ବାଲାକେ ଯିମା, ଆଉ ଗୁଟେ ଷ୍ଟାରକେ ଯିମା, ଏନା ତୁମର ଫଟୋ ନିଜର ଚେଞ୍ଜ କରିଦେମା, ହେଲା। ଓକେ, 4 ବାଲା କପି ବାଲା ଯିମା, ଫଟୋ କଲର୍ ଫିଲ୍‌କେ ଯିମା, ଷ୍ଟାର ବାଲାକେ ଯିମା, ଇନକେ ଯିମା, ଆଉ ଏ ଫଟୋ ଫିର୍ ସିଲେକ୍ଟ କରିନେମା। ଓକେ, 5 ନମ୍ବର କପିକେ ଯିମା, ଏନା ବି କଲର୍ ଫିଲ୍‌କେ ଯିମା, ଷ୍ଟାର ବାଲାକେ ଯିମା, କିଛି ନି, ଖାଲି ଫଟୋ ତୁମେ ଚେଞ୍ଜ କରିଦେବ, ଆଉ କିଛି କରିବା ତୁମେ କରି ନି ପଡ଼େ, ହେଲା। ଓକେ କରିଦେମା। ସେମ୍ ଫଟୋ ଏକା ଦେବ, 5 ନମ୍ବର ଏକା କପି ବାଲା ବି ସମାନଟା ଦେବ ଆଉ ସାଧାଟା ବି ସମାନଟା ଦେବ। ଇନକେ ଯିମା, ତାପରେ ଇନକେ ଯିମା, ଓକେ କରିଦେମା। ଦେଖ, ଆର୍ ଦୁଇଟା ଫଟୋ ରହେଲା, 6, 7। ତ 6 ନିକେ ଯିମା, ଷ୍ଟାରକେ ଯିମା, ଇନ ଗୁଟେ ଫଟୋ ସିଲେକ୍ଟ କରିନେମା। ଓକେ, କପି କର୍ମା। ଏନା ଯେନ୍ ଫଟୋ ତମେ ଦେବ, ଡବଲ୍ ଦେବ, ହେଲା। ତାପରେ 7 ନମ୍ବର ଫଟୋକେ ଯିମା, କଲର୍ ଫିଲ୍‌କେ ଯିମା, ଷ୍ଟାରକେ ଯିମା, ଇନକେ ଯିମା, ଆଉ ଇନ ଗୁଟେ ଫଟୋ ସିଲେକ୍ଟ କରିନେମା। ତ ଇ ଫଟୋ ସିଲେକ୍ଟ କରିନଉଛେଁ। 7ର ବି କପିକେ ଯିମା, କଲର୍ ଫିଲ୍‌କେ ଯିମା, ଷ୍ଟାର ନିକେ ଯିମା, କଲର୍ ଷ୍ଟାର ନିକେ ଯିମା, ଆଉ ସିଲେକ୍ଟ କରିନେମା। ଏତେ କରିସାରିଲା ପରେ ତମର ଭିଡିଓ ଦେଖ, ଦେଖିନିଅ, ଏନ୍ତା ଆସବା। ନୂଆ ବର୍ଷ, ନୂଆ ଗ୍ରିଟିଂସ୍। ସରି, ଭିଡିଓ ଚଲାବାର ହେଲେ ଇନକେ ଯିବ, ଆଉ ଇନ ଅଫ୍ ଯେନ୍ଟା ଅଛେ ଅନ୍ କରିଦେବ। ଏବେ ଦେଖିନିଅ ଭିଡିଓଟା। ତମେ କିଛି କରବାର୍ ନି ପଡ଼େ, ଖାଲି ଫଟୋ ଚେଞ୍ଜ କରିଦେବ, ସବୁ ଇଫେକ୍ଟ ସବୁ ଅଟୋମେଟିକ୍ ଏକା ଲାଗିଯିବା, ତମକେ କିଛି କରବାର୍ ନି ପଡ଼େ, ହେଲା। ତାପରେ କାଣା କରବ? ତମେ ଯଦି ଗୀତ ଯଦି ଚେଞ୍ଜ କରିବା ଚାହୁଁଛ ବୋଲେ, ଇ ହ୍ୟାପି ନ୍ୟୁ ଇୟର୍ ଯେ ମୁଇଁ ଯେନ୍ ଗୀତ ଦେଇଛେଁ, ତମେ ନା ଡିଲିଟ୍ କରିଦେବ, ଆଉ ଏନ୍ତା ପ୍ଲସ୍ ବାଲା ଯାଇକିରି ଅଡ଼ିଓକେ ଯାଇକିରି ତମେ ଇନ ନିଜର ସଙ୍ଗ୍ସ ଆଡ଼୍ କରିପାରବ, ହେଲା। ପହଲା ତ ଗୀତ ତମକେ ଲଗେଇ ଦେଇଛେଁ, ଗୀତର ବି ଦେଇ ଦେଇଛେଁ ଲିଙ୍କ୍ ଡିସ୍କ୍ରିପସନ୍, ହେନ୍ତା ଯାଇକିରି ତମେ ଡାଉନଲୋଡ଼ିଂ କରିନେବ। ତ ତାପରେ କାଣା କର୍ମା କି ଏକ୍ସପୋର୍ଟ କରିଦେମା, ହେନ୍ତା ଯିବ, ହେନ୍ତା ଏକ୍ସପୋର୍ଟ କରିଦେବ। ଆଉ ଭିଡିଓଟା କେନ୍ତା ଲାଗଲା କମେଣ୍ଟ କରି କୁହ, ଆର୍ ମୋର୍ ଚ୍ୟାନେଲ୍ ନୂଆ ହେଇକରି ଚଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅ। ତ ଆଜି ରହିନି, ଜୟ ମା ସମଲେଇ, ଫେର୍ ମିଲମା ନେକ୍ସଟ ଭିଡ଼ିଓରେ।